ଆପଣମାନେ ବି ଘରେ ବହୁତ ଟାଇପ୍‌ର ସୋୟାବିନ୍ କରି ବନଉଥିବେ, ଲେକିନ୍ ଇ ଟାଇପ୍‌ରେ ଥରେ ବନେଇକି ଦେଖୁନ୍, ପୁରାପୁରି ମୁଇଁ ଗ୍ୟାରେଣ୍ଟି ଦଉଛେଁ ଫ୍ରେଣ୍ଡସ୍, ଆପଣମାନକେ ବହୁତ ଭଲ୍ ଲାଗ୍‌ବା। ପୁରା ଲଟପଟ ଆଉ ମସାଲେଦାର ସୋୟାବିନ୍ ଆଲୁର ତରକାରୀ ଆଜି ଆମେ ବନେଇକି ରେଡ଼ି କର୍ମା, ଯେନ୍ଟା କି ଆପଣମାନକେ ବହୁତ ଭଲ୍ ଲାଗ୍‌ବା, ଯେନ୍ଟା କି ଆମର୍ ନନଭେଜ୍‌କେ ବି ପୁରା ଟକ୍କର ଦେବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ରେସିପି ଆମର୍ ସୋୟାବିନ୍ ଆଲୁର ତରକାରୀ। ସୋୟାବିନ୍ ବଡ଼ି ବନାବାର୍ ଲାଗି ଇନ ମୁଇଁ ଅଧା କିନା ମୁଇଁ ସୋୟାବିନ୍ ନେଇଛେଁ, ଯେନ୍ଟା କି ଇଜିଲି ଆପଣମାନକେ ମିଳିଯିବା, ମାର୍କେଟରେ ବି ମିଳିଯିବା, ୟା ଫିର୍ ଆପଣମାନଙ୍କର ଘରେ ବି ଥାଇପାରେ। ଆଉ ଇନ ମୁଇଁ ନେଇଛେଁ 10-12ଟା ଖଣ୍ଡେ ଛୋଟ ଛୋଟ ସାଇଜ୍‌ର ମୁଇଁ ଆଳୁ ନେଇଛେଁ, ଯେନ୍ ଆମର ନୂଆ ଆଳୁ ଯେନ୍ ମିଳୁଛେ, ସେହି ନୂଆ ଆଳୁ ମୁଇଁ ଛୋଟ ଛୋଟ ସାଇଜ୍‌ରେ ନେଇଛେଁ। ଆଉ ଇନ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗରମ ପାଣି ଇନେ, ମାନେ ଅଧା କଂସା ଖଣ୍ଡେ ମୁଇଁ ଗରମ ପାଣି ଇଏ କରିଛେଁ, ଗରମ କରିଛେଁ। ଆଉ ଇଥିରେ ଆମେ କାଁ କର୍ମା ନା, ଫାର୍ଷ୍ଟ ଆମେ ସୋୟାବିନ୍ ବଡ଼ି ଯେନ୍ ଆମର ଯେତ୍କି କ୍ୱାଣ୍ଟିଟିରେ ଆମେ ନେଇଛୁଁ, ସେ ସୋୟାବିନ୍ ବଡ଼ିକେ ଆମେ ଏଥିରେ ଦେଇଦେମା ଆଉ ତାକେ ଆମେ 15 ମିନିଟ୍ ଖଣ୍ଡେ ଆମେ ତାକେ ଛାଡ଼ିଦେମା। 15 ମିନିଟ୍ ହେଇଗଲା ପରେ ଆମେ ଯେନ୍ ସୋୟାବିନ୍‌କେ ଗରମ ପାଣିରେ ତାହାକେ ଆମେ ଦେଇଥିଲା, ସେ ସୋୟାବିନ୍‌କେ ଆମେ ପୁରା ଭଲ୍ କି ତାହାକେ ଚିପି ଚିପିକି ତାହାକେ ଆମେ ବାହାର କରିଦେମା। ତାର୍ ପୁରା ପାଣି ଅଂଶ ତାହାକେ ବାହାର କରିକି ତାକେ ପୁରା ନିଚୋଡ଼ି କରି ତାକେ ଚିପି କରି ଆମେ ଗୁଟେ ଅଲଗା ଗିନାରେ ବାହାର କରିଦେମା। ଆଉ ଇଆଡ଼େ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ମୋର୍ କଢ଼େଇ ମୁଇଁ ବସେଇ ଦେଇଛେଁ। କଢ଼େଇରେ ମୁଇଁ 1 ଚାମୁଚ ଖଣ୍ଡେ ମୁଇଁ ତେଲ ନେଇଛେଁ। ମୁଇଁ ଇନେ ରିଫାଇନ୍ ତେଲର ୟୁଜ୍ କରୁଛେଁ। ଆପଣମାନେ ଆପଣମାନଙ୍କ ପସନ୍ଦ ହିସାବରେ ଯେନ୍ସି ବି ଅଏଲ୍ ନେଇପାରବେ। ଆଉ ଇନେ ଦେଖୁନ୍, ଆମେ ସୋୟାବିନ୍ ବଡ଼ିକେ ଆମେ ଇନେ ଭାଜବାର ଅଛେ। ସୋୟାବିନ୍ ବଡ଼ିକେ ଆମେ ଟିକେ ଲାଲ୍ କରିକି ତାକେ ଆମେ ଭାଜମା। ସୋୟାବିନ୍ ବଡ଼ିକେ ଆମକେ ତାର୍ କଞ୍ଚାପନ୍ ତାର୍ ଯିବାର୍ ତକ୍ ତାକେ ଆମେ ଭାଜମା। ଆଉ ମୁଇଁ ଯେନ୍ ଆଳୁ ଯେନ୍ ନେଇଥିଲି ଫ୍ରେଣ୍ଡସ୍, ଆଳୁକେ ବି ମୁଇଁ ଗୁଟେ ଜାଗାରେ ମୁଇଁ ବଏଲ୍ କରିକି ତାକେ ତାର୍ ଛାଲି ଚତରେଇକି ତାକେ ମୁଇଁ ବାହାର କରିଦେଇଛେଁ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ସୋୟାବିନ୍ ବଡ଼ିର ତାର୍ କଲର୍ ପୁରା ଚେଞ୍ଜ ହେଇଗଲାନ, ଟିକେ ଗୋଲ୍ଡେନ୍ କଲର୍ ସେଟା ପଲେଇ ଆଇଲାନ। ତ ଆମର୍ ସୋୟାବିନ୍ ବଡ଼ି ଭାଜି ହେଇଗଲାନ, ତାକେ ଏବେ ଆମେ ବାହାର କରିଦେମା। ଏବେ ସେହି କଢ଼େଇରେ ଫିର୍ ଆମେ ଆଉ ଟିକେ ତେଲ ଦେଇକରି ଆମେ ଯେନ୍ ସିଝେଇକି ଯେନ୍ ରଖିଥିଲା ଆଳୁକେ ବି ଆମେ ଟିକେ ଏଥିରେ ଲାଲ୍ କରିକି ଭାଜମା। ଆପଣମାନେ ବି ତ ଆପଣମାନଙ୍କର ଘରେ ସୋୟାବିନ୍‌ର କିଛି ବି ମାନେ ଅଲଗା ଟାଇପ୍‌ର ବନଉଥିବେ, ତ କେନ୍ତା ଆପଣମାନେ ସୋୟାବିନ୍‌ର ତାର୍ ସବଜି ବନାସନ୍, ମତେ କମେଣ୍ଟରେ ଜରୁର ବତାବେ ଫ୍ରେଣ୍ଡସ୍। ଆଉ ଗୁଟେ ପ୍ରକାର ଖାନା ଖାଇ ଖାଇକି ବି ବୋର୍ ଲାଗିଯିସି, ହେଥିଲାଗି କିଛି ଆମକେ ଚେଞ୍ଜିଂ ସବୁବେଲେ କରୁଥିବାର୍ କଥା। ଖାନାରେ, ରେସିପିରେ କିଛି ଅଲଗା ଅଲଗା ଟାଇପ୍‌ର ଖାଇବାର୍ ଲାଗି ହେଲେ ବି ମାନେ ଭଲ୍ ଲାଗ୍ସି, ଘରର୍ ଲୋକ୍ ବି ମାନେ ଇଣ୍ଟରେଷ୍ଟ ଦେଇକି ଖାଏସନ୍। ଆଉ ଇନେ ଦେଖୁନ୍, ଆମର୍ ଆଳୁଟା ଭଲ୍‌କେ ତାର୍ ଭାଜି ହେଇଗଲାନ। ଏବେ ମୁଇଁ ସେହି କଢ଼େଇରେ ଆଉ ଟିକେ ମୁଇଁ ତେଲ ଦେଇଛେଁ। ଆଗରୁ ଏନ୍ତେ ହିଁ ତାର୍ ଅଏଲ୍ ଟିକେ ଥିଲା, ତ ମୁଇଁ ଏଥିରେ ଆଉ ଟିକେ ଅଏଲ୍ ଦେଇଦେଲି। ଆଉ ଏଇନେ ମୁଇଁ ଜିରା ଦେଇଛେଁ ଛୋଟ 1 ଚାମଚ, ଆଉ ମୁଇଁ କିଛି ଏଇନେ ଖାଡ଼ା ଗରମ ମସଲା ନେଇଛେଁ, ସେଟାକେ ବି ମୁଇଁ ଆଡ଼୍ କରିଦେଇଛେଁ। ଆଉ ଏଇନେ ମୁଇଁ ଦୁଇଟା ଶୁଖା ଲଙ୍କା ନେଇଛେଁ, ଆଉ ତେଜପତ୍ର ଦୁଇଟା ନେଇଛେଁ। ଆପଣମାନେ କଞ୍ଚା ଲଙ୍କା, ଶୁଖା ଲଙ୍କାର ଆଉ ୟୁଜ୍ କରିପାରବେ, ବାକି ମୁଇଁ ବେଶୀ ଲଙ୍କାର ୟୁଜ୍ ନି କରବାର୍। ଆମର୍ ଜିରା ଗରମ ମସଲା ଟିକେ ହାଲକା ଭାଜି ହେଇଗଲା ପରେ ଆମେ ଏଥିରେ ଛୋଟ ଛୋଟ ପିସେସ୍‌ରେ ମୁଇଁ କାଟିକି ଆଗରୁ ରଖିଥିଲି ପିଆଜକେ, ତାକେ ଆମେ ଦେଇଦେମା। ଆଉ ପିଆଜକେ ବି ଆମେ ଟିକେ ତାକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ତାକେ ଆମେ ଲାଲ୍ କରିକି ଭାଜମା। ପିଆଜକେ ଆମକେ ଭଲ୍ କରି ଲଗାତାର ହିଁ ତାକେ ଭାଜବାର୍ ଅଛେ। ତାକେ ଯଦି ଭଲ୍ କରି ଆମେ ନି ଭାଜମା ହେଲେ ତାର୍ ଗୁଟେ ସାଇଡ଼୍‌ରେ ତାର୍ ଗୋଲ୍ଡେନ୍ ହେବା, ଗୁଟେ ସାଇଡ଼୍‌ରେ ତାର୍ ହ୍ୱାଇଟ୍ ପଲେଇ ଆଇବା। ଆଉ ଇନ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ପିଆଜ ବି ଭଲ୍ କି ଗୋଲ୍ଡେନ୍ କଲର୍‌ରେ ଟ୍ରାନ୍ସଫର୍ ହେଇଗଲାନ। ଏବେ ଏଥିରେ ମୁଇଁ ପିଆଜ, ଅଦା, ଲେସୁନ୍ ଆଉ ଶୁଖା ଲଙ୍କାର ତାର୍ ପେଷ୍ଟ ବନେଇଥିଲି, ତ ସେଟା ମୁଇଁ 2 ଚାମୁଚ ଇନେ ନଉଛେଁ। ଆଉ ନଉଛେଁ ମୁଇଁ ଟମାଟରର ପ୍ୟୁରି, ଯେନ୍ଟାକି ଟମାଟରକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି ଆଉ ରଖିଦେଇଥିଲି, ତ ସେଟାକେ ବି ଆମେ ଏଥିରେ ଆଡ଼୍ କରିଦେମା। ଆଉ ସବୁକେ ଆମେ ଭଲ୍ ଭାବରେ ଏବେ ଆମେ ତାକେ ଭାଜମା। ମସଲାକେ ଆମେ ଭଲ୍‌କେ କଷମା। ମସଲା ଯେତ୍‌କି ଭଲ୍‌ରେ କଷମା, ଆମର୍ ତାର୍ ସବଜିର ତାର୍ ଫ୍ଲେଭରଟା ହେତ୍‌କି ଭଲ୍ ଆଏବା ଆଉ ତାର୍ ଟେଷ୍ଟଟା ବି ହେତ୍‌କି ଭଲ୍ ଆସ୍‌ବା। ତ ଆମକେ ତାର୍ ଅଏଲ୍ ଛାଡ଼ବା ତକ୍ ଆମକେ ତାହାକେ ପୁରାପୁରି କଷବାର୍ ଅଛେ। ଆଉ ଆମର୍ ମସଲାରେ ଆମେ କିଛି ଗୁଣ୍ଡ ମସଲା କିଛି ବି ନୁହେଁ ଦଉଁ, ତ ଆମେ ସେଥିରେ ଏବେ ଆମର୍ ଗୁଣ୍ଡ ମସଲା ଦେମା। ଗୁଣ୍ଡ ମସଲାରେ ମୁଇଁ ଇନେ ହଲ୍‌ଦି ନେଇଛେ ଛୋଟ 1 ଚାମୁଚ, ଇନେ ଜିରା ପାଉଡର ଆଉ ଧନିଆ ପାଉଡର ଛୋଟ 1 ଚାମୁଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଛୋଟ 1 ଚାମୁଚ ଆଉ ନେମା ଗରମ ମସଲା ଛୋଟ 1 ଚାମୁଚ। ଏତ୍‌କି ହିଁ ନେମା ଆମେ ଆମର୍ ଗୁଣ୍ଡ ମସଲାକେ, ଆଉ ଏଟାକେ ବି ସବୁ ଆମେ ପୁରା ଭଲ୍‌କି ମସଲାରେ ମିକ୍ସ କରିଦେମା, ଆଉ ତାକେ ଆମେ ଅଏଲ୍ ଛାଡ଼ବା ତକ୍ ତାକେ ଆମେ ପୁରା ଭାଜମା। ସୋୟାବିନ୍ ବଡ଼ିର ଇ ରେସିପିକେ ଆପଣମାନେ ରେଗୁଲାର ବି ବନେଇକି ତାହାକେ ଖାଇ ପାରବେ, କାଏଁଯେ କି ଏଥିରେ ବେଶୀ ଅଏଲ୍ ବି ନି ଲାଗ୍ବାର୍, ନା ବେଶୀ ମସଲା ବି ନି ଲାଗ୍ବାର୍। ଆଉ ସୋୟାବିନ୍ ବଡ଼ିଟା ହେନ୍ତେ ହିଁ ସେଥିରେ ବହୁତ ଭିଟାମିନ୍ ଥିସି, ଆଉ ଆମର୍ ଦେହ ଲାଗିର୍ ବି ଭଲ୍ ଏ। ତ ଆପଣମାନେ ଏଟାକେ ଆପଣ ରେଗୁଲାର ଡେଲି ଇଏରେ ଖାଇ ପାରବେ। ଆଉ ମୋର୍ ମସଲା ଦେଖୁନ୍, ଏନେ କଷି ହେଇଯାଇଥିଲାନ, ହେଲେ ମୁଇଁ ଏଥିରେ ଟିକେ ଡ୍ରାଏ ହେଇଯାଇଥିଲା ବେଲେ ମୁଇଁ ସେଥିରେ ପାଣି ଟିକେ ଆଡ଼୍ କଲି। ପାଣି ଦେଇକି ତାକେ ଆମକେ ଫେର୍ ଆଉ ଥରେ ତାକେ କଷବାର୍ ଅଛେ। ଆମର୍ କଷୁଥିବା ମସଲାରେ ଇନେ ମୁଇଁ ଆଡ଼୍ କଲି ମୁଇଁ କିଛି ମେଥି ପତ୍ର ଆଉ କିଛି ଧନିଆ ପତ୍ର। ଆଉ ମୁଇଁ ଲୁଣ ନି ଦେଇଥିଲି, ତ ମୁଇଁ ଏବେ ଲୁଣ ବି ଦେଇଦେଲି। ଆମର୍ ମସଲା ପୁରା କଷି ହେଇଗଲାନ। ଏଥିରେ ଆମେ ଆମର୍ ଯେନ୍ ଭାଜିକି ଯେନ୍ ରଖିଥିଲା ଆଲୁ ଆଉ ସୋୟାବିନ୍ ବଡ଼ିକେ, ସେଟାକେ ଆମେ ଏଥିରେ ଆଡ଼୍ କରିଦେମା ଆଉ ସେ ମସଲା ସାଙ୍ଗେ ତାକେ ବି ଆମେ କଷମା। ଆପଣମାନେ ଯଦି ଚାହେଁବେ ହେଲେ, ସୋୟାବିନ୍‌କେ ଆଉ ଆଲୁକେ ଏତ୍କି ତକ୍ ହିଁ କରିକି ଆପଣମାନେ ତାକେ ଖାଇ ପାରବେ, ମାନେ କି ସୁଖା ସୁଖା ମସାଲେଦାର ଆଲୁ ଆଉ ସୋୟାବିନ୍‌ର ତାକେ ଭଜା ଟାଇପ୍‌ର ତାକେ ଖାଇ ପାରବେ। ବାକି ମତେ ଟିକେ ତାକେ ଲଟପଟ ଟାଇପ୍‌ର ତାକେ କରବାର ଅଛେ, ତାକେ ପାଣି ଦେଇକି କରବାର ଅଛେ, ତ ତାକେ ଆମେ ଟିକେ କଷିଦେମା। ଆଉ ତାରପରେ ଏଇନେ ମୁଇଁ ଦେଖୁନ୍ କିଛି ପାଣି ଦେଇଦେଲି, ପାଣି ଦେଇକି ଆମକେ ତାକେ ଟିକେ ବଏଲ୍ କରବାର ଅଛେ। ତାକେ ଆମେ ଭଲ୍ କରି ଫୁଟବାର୍ ଲାଗି ତାକେ ଆମେ ଟିକେ ଛାଡ଼ିଦେମା, କିଛି ଟାଇମ୍ ଲାଗି ତାକେ କଭର୍ କରିଦେମା। ତାକେ 15 ମିନିଟ୍ ଲାଗି ତାକେ ଆମେ ଛାଡ଼ିଦେମା, ଯେନ୍ତା କି ଆମର୍ ସୋୟାବିନ୍ ଆଉ ଆଲୁଟା ଭଲ୍ କି ସିଝିଯିବା ଆଉ ସେଥିରେ ମସଲା ଯେନ୍ତା ପୁରା ଭଲ୍ କି କଷି ହେଇଯିବା। ଆଉ ଇନେ ଦେଖୁନ୍, ମୁଇଁ କଭର୍ ଲଗେଇଦେଲି, ଲେକିନ୍ ଫିର୍ ଭି ମତେ ଟିକେ ଟିକେ ପାଣି ପାଣି ହିଁ ଲାଗୁଛେ। ମତେ ଆଉ ଟିକେ ମତେ ତାକେ ସୁଖା କରବାର୍ ଅଛେ, ତ ମୁଇଁ ଆଉ କିଛି ଟାଇମ୍ ଲାଗି ତାକେ ବଏଲ୍ କରବାର୍ ଲାଗି ତାକେ ଛାଡ଼ିଦେବି। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଆଲୁଟା ବି ପୁରା ଭଲ୍ ଭାବରେ ସେଟା ସିଝି ଯାଇଛେ। ଆଉ ବହୁତ ବଢ଼ିଆ, ମାନେ ମତେ ଯେତ୍କି ତାକେ ସୁଖା ଦରକାର ସେ ଟାଇପ୍‌ରେ ହେଇ ବି ଗଲାନ। ଏଟାକେ ଆମେ ଗ୍ୟାସ୍‌କେ ବନ୍ଦ କରିଦେଲା ପରେ ସେଟା ଆଉ ଟିକେ ବି ସୁଖା ସୁଖା ଟାଇପ୍‌ର ଲଟପଟିଆ ଆକାରରେ ହେଇଯିବା। ତ ଏବେ ଆମେ ଆମର୍ ଗ୍ୟାସ୍‌ର ଫ୍ଲେମ୍‌କେ ଆମେ ଅଫ୍ କରିଦେମା। ଆଉ ଫାଇନାଲି ଆମର୍ ତରକାରୀ ପୁରା ଭଲ୍ ଭାବରେ ରେଡ଼ି ହେଇଗଲାନ। ଆପଣମାନେ ତାକେ ରୁଟି, ଭାତ ଯେନ୍ସିଥିରେ ବି ଖାଇପାରବେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଏଟା ଆମର୍ କିଛି ଟାଇମ୍ ଗଲା ପରେ, ମାନେ କି ଥଣ୍ଡା ହେଇଗଲା ପରେ ଆମର୍ ତରକାରୀର ତାର୍ କଲର୍ ଆଉ ତାର୍ ମସଲା କେନ୍ତା ତାର୍ ଲଟପଟ ଲଟପଟ ହେଇଛେ। ମତେ ଇ ଟାଇପ୍‌ରେ ହିଁ ତାକେ ତାର୍ ଷ୍ଟ୍ରକ୍ଚରଟା ମତେ ଦରକାର ଥିଲା, ଲେକିନ୍ ହେଇ ଟାଇପ୍‌ରେ ହିଁ ହେଇଛେ। ଆଉ ବହୁତ ବଢ଼ିଆ ହେଇଛେ ଆଉ ତାର୍ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ବା। ତ ଆପଣମାନେ ଥରେ ଜରୁର ତାକେ ଟ୍ରାଏଲ୍ କରବେ, ଘରେ ଥରେ ଜରୁର ବନାବେ ଫ୍ରେଣ୍ଡ। ପୁରା ସିମ୍ପଲ୍ ଆଉ ପୁରା ଇଜି ତରକାରୀ ବନା ହେଇଛେ। ଆଜିର୍ ରେସିପି କେନ୍ତା ଲାଗଲା ଆପଣମାନେ ମତେ କମେଣ୍ଟରେ ଜରୁର କହେବେ, ଆଉ ଭଲ୍ ଲାଗଲେ ଲାଇକ୍ ଜରୁର କରବେ ଫ୍ରେଣ୍ଡସ୍। ତ ମୁଇଁ ଏତ୍କିରେ ହିଁ ରହିଲି, ଫିର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଆଉ fresh recipe. Take care, bye.